ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ଦେଖୁନ୍, ଇଟା ଆମେ ସକାଲୁ କିନି ଚାଲସୁଁ ବେଲେ ଉପରକେ ଚାଲବାର୍ ଲାଗି ଆସିଥିଲୁ ନ। ସାହିଲ କେନ୍ତା ଦୌଡ଼ୁଛେ। ଏ ପଡ଼ିଯିବୁ। 5:15ରୁ ଆଏସୁଁ କିନି ବେଲେ ଆଜି ଟିକେ ଲେଟ୍ ହେଇଗଲା ବେଲେ ତଥାପି କିନି 6:30 ଯାକ ଚାଲସୁଁ। ତାପରେ ଦେଖୁନ୍, ଆମର୍ ଇନ ଏଟା 6:15କେ କିନି ବସ୍‌ଟେ ଯାଏସି ବଲାଙ୍ଗୀରକେ। ବାହାରି ଯାଇଥିଲାନ ଯିବାର୍ ଲାଗି। ଦେଖୁନ୍, ଯେତେ ବସ୍ ମାନେ ସବୁ ଇଠାନୁ ନ ଯାଏସି ପୁରା, ଆମେ ଯେନ୍ ଅଛୁଁ ତଲୁ। ଦେଖୁନ୍ ଏଟା। କାଣା କରୁଛୁ? ନାଇଁ, ନାଇଁ, ଥେଇ ଦେ, ଏଟା ନି କର୍। ଆଉ ସକାଲୁ କିନି ଚାଲଲେ ଭଲ୍ ଲାଗ୍ସି, ସନ୍ଧ୍ୟାରେ ବି କିନି ଆମେ ଡେଲି ଚଲାଚୁଲି କରସୁଁ, ଆଉ ସକାଲଟା ତ ଡେଲି ଏ, ଯେନ୍ତା ହେଲେ ବି ଚାଲବାରଟା। ନାଇଁ କର୍ ବାବୁ, ସାହିଲ, ଆ। ବିସ୍କୁଟ। ଆଜି କିଛି ନି ବନେଇ ନି କା ବାବୁ, ବିସ୍କୁଟ ଆଉ ଚାହା, ଲାଲ ଚାହା ନେ। ତାପରେ ଗାଧି ଦେବା, ଗରମ ଭାତ ଖାଇକରି ପଢ଼ି ଯିବା ନି କା ବେଟା? ନାଚୁଛି, ନାଚୁଛି, ସାହିଲ ନାଚୁଛି। ବସ୍। ଭଲ୍ ଲାଗୁଛେ ବିସ୍କୁଟ? 10 ବିନା ଏକ ନମ୍ବର ଲାଗୁଛେ ଗୋ। ଏକ ନମ୍ବର ଲାଗୁଛେ। କାଣା ହେଟା, କାଣା? ଘି କୁଆଁରୀ। ଘି କୁଆଁରୀ। କାଣା କରସନ୍? ମୁଡ଼େ ପିସନ୍। ମୁଡ଼େ ପିସନ୍। ଲିଆ ବଡ଼ି ପକା ହେଇଥିଲା, କେନ୍ତା ହେଇଛେ ଯେ? ଗୁଟେ ବାଲ୍ଟିନ୍ ପୁରା ବୁତରଲାଟା ଲିଆ। ହଁ, କହ। କହେଲେ କେଁ? ଶୁଖଲେ ଦେଖମା କେନ୍ତା ଦିଶବା। ଘରକେ ଚାଲ୍, ଘରକେ ଚାଲ୍। ର, ମୁଇଁ ଫୋନ୍ କରିଦେସି ତୋର୍ ଡାଡିନିକେ। ତୋତେ କହେଲେ କେଁ ଆସବୁ ବୋଇଲେ? ହଁ, ଏଇଟା ଦେଖୁନ୍, ଜଲସେମି କିନି ସିଝେଇ ଦେଇଥିଲି ନ ଭାଜବାର୍ ଲାଗି। ଆଉ ତାପରେ ଇଆଡ଼େ କିନି ଏଇଟା ଦାଏଲ୍ ବି ହେଇଥିଲା ନ। ସାହିଲ ଖାଇକରି ପଢ଼ି ଯିବା ନି କେଁ ବାବୁ? ନାଚୁଛି। ଗାଧେଇ ଦେବୁ ଚାଲ୍। ହେଁ? ଗାଧେଇ ଦେବୁ ଚାଲ୍। କାଣା ନା ନା? ବରି ଦେଖୁନ୍, ବରି ପକେଇଛେଁ ହୋ, କିନି ବାଦଲ କଲା ବେଲେ ପୁରା ଦିନେଟେ ହେନ୍ତେ ରହିଯାଇଛେ। ଆଜି ଟିକେ ଟିକେ ଖରା ପାଉଛେ ବେଲେ ଫେର୍ ବାହାର କରିଛେଁ ସେ ବରିକେ। କାଁ କରୁଛୁ ବାବୁ? ଆ ଗୋଧେଇ ଦେମି ଆ। ଟିକେ ଟିକେ ଆଜି ଖରା କଲାନ। ଏ ସାହିଲ, ଆ ଗୋଧେଇ ଦେମି ଆ। ଏଟା ଜଲସମି ଯେନ୍ ଭାଜିଥିଲି କିନି ହେଇଗଲାନ ଦେଖୁନ୍। ଛୋଟ୍ କଢ଼େଇ ଗୁଟେ ଦିନ କମ୍ ନ, ଆଉ ତାପରେ ଇଆଡ଼େ ଖଟା ବି ହେଇଯାଇଥିଲାନ। ରାଖବୁ? ଆଦେ ମୁହେଁ ପାଉଡର ଟିକେ ଲାଗିଛେ, ଦେଖା ତ ଏଟା। ଦେଖା, ଇଆଡ଼େ ଦେଖା, ଇଆଡ଼େ ଦେଖା। ନାକ ପୁଛି ଦେ, ତୋର୍ ପ୍ୟାଣ୍ଟରେ ନାକ ପୁଛି ଦେ, ନାକ ବାହାରୁଛେ। ସାହିଲ, ଡାକବୁ? ଠିକ୍ ଅଛି, ବାଏ। ଯା, ଯା, ହେଲା, ବେଶୀ ନାଇଁ। ଦେଖିକରି ଯା ରେ, ପଡ଼ବୁ। ଚିନିଆ ଘରେ ଖେଲୁଥିବୁ, ହେଁ? ଯା, ଲେଟ୍ ହେଲାନ, ଯା ଜଲଦି। ତାପରେ ଇଆଡ଼େ କିନି କପଡ଼ା ଲତା କେତେଟେ ଥିଲା, କାଚବାର୍ ଥିଲା କିନି ବେଲେ ଏଟା ମୁଇଁ ସଫା କରିଦେଉଥିଲି। ଏଟା ସବୁ କାଲିରଟା ଥିଲା, ଆଜିରଟା ଫିର୍ ଅଛେ ତାଲି। କେତେ ମଇଲା ବି ହେଇଛେ, ପୁଛବାର୍ ନି ତାଲି। ଭାତ୍ ବି ରାନ୍ଧି ଦେଇଥିଲିନ, ଏଟା ଦେଖୁନ୍ ଭାତ୍ ବୁତା ହେଇଯାଇଥିଲାନ। ଆଉ ସାହିଲ୍ ନିକେ କିନି ବଟେଇ ବି ଦେଇଥିଲିନ ରାନ୍ଧି ରୁନ୍ଧା କରି। ଗାଁ ଆସ୍ଲେ ବେଲେ କିନି ଭିଡିଓ କରି ନି ପାରଲି ବେଲେ ଥରିକି ଏଟା ଭାତ୍ ଉହ୍ଲାଲି। ଏଟା ସନ୍ଧ୍ୟା ହେଇଯାଇଥିଲାନ ଦେଖୁନ୍, ଲାଇଟ୍ ଇଆଡ଼େ କମ୍ ଦିଶୁଛେ, ରୁଟି ବନାବାର୍ ଲାଗି କିନି ଅଟା ଉଟି ପିସି ଦେଇଥିଲୁନ। ଆଉ ସିଆଡ଼େ ପନିର୍ ପୁନରା ବି ତରକାରୀ ବନାମା ବୋଲୁଥିଲି ବେଲେ କିନି ସବୁ ସାମାନ୍ ମାନେ ଚାଇନା ଦେବାର୍ କଥା କିନି ଛାନି ଛୁନା ଦେଇକି ରଖିଦେଇଛେଁ, ପଛେ ରାନ୍ଧମି, ରାନ୍ଧଲା ବେଲର୍ ଭିଡିଓ ଦେଖାମି। କାଣା କରୁଛୁ ଏଟା? କେନ୍ତା କରୁଛେ ଦେଖୁନ୍ ସାଇଡ୍, ଅନ୍ଧାର୍ ଦିଶୁଛେ, ଲାଇଟ୍ ନି ଦିଶବାର୍ ଟିକେ ଯେ। କାଣା କରୁଛୁ ଏଟା? ନି କର, ଖେଲା ଜିନିଷ ବେଟା, ମଇଲା ନି କର ଦେ। ତାପରେ ଏଇଟା କିନି ରାତିର୍ ଭିଡିଓ ଥିଲା, ଟିକେ ଏଡ୍ କରିଦେଇଥିଲି। ରାନ୍ଧଲା ବେଲେ ଭିଡିଓ ନି କରିନ କିନି, ବେଲେ ଡାଇରେକ୍ଟ ଖାଏଲା ବେଲେ ଏଟା ଟିକେ ଭିଡିଓ ଦେଇ ଦେଇଥିଲି। ଦେଖୁନ୍ ସାହିଲ କେନ୍ତା ରକମ୍ କରୁଛେ। ଓଇଲ୍ କେ ଚିଟକି ଦଉଛେ ଦେଖ। ସମାନ ବାଲା। ଖାଏନି ଫେର୍। ଆଜିର।